ଅଏଁଲା ଡେଲି ଡେଲି ଗୁଟେ ଗୁଟେ ଖାଏବାଟା ତ ବହୁତ ବେନିଫିଟ୍, ବଡି ଲାଗି ବି ବହୁତ ବେନିଫିଟ୍, ଆଉ ଭିଟାମିନ୍ ସି ବି ମିଲସି ଆମକେ। ତ ଡେଲି ଡେଲି ତ ଖାଏବାଟା ପସିବଲ୍ ନାଇଁ ସେ, ଆଉ ଟେଷ୍ଟ ନା ବହୁତ ବେକାର ଲାଗ୍ସି, ତ କଡ଼ବା ଲାଗ୍ସି, ତ ଖାଇ ନି ହୁଏ। ତ ଇ କେନ୍ତା କରି ଡେଲି ଡେଲି ଆପଣମାନେ ଖାଇପାରବେ, ତ ଇ ପ୍ରୋସେସ୍‌ରେ ଚାଲୁନ୍ ବତାମି ଆପଣମାନକେ। ତ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦଉନ୍, ବହୁତ କଞ୍ଜୁସି କରୁଛନ୍ ଆପଣମାନେ। ତ ଦେଖୁନ୍, ଇଟା ମୁଇଁ 1 କେଜି ଅଏଁଲା ନେଇଥିଲି ଆଉ ଭଲସେ କ୍ଲିନ୍ କରି ଇଟାକେ ଧୁଇଦେଲି। ଧୁଇ ଦେଇ ସାରଲା ପରେ ମୁଇଁ ଗୁଟେ ଷ୍ଟିମର୍‌ରେ ଷ୍ଟିମ୍ କରିଦେମି 10 ମିନିଟ୍ ତକ୍। 10 ମିନିଟ୍ ତକ୍ ଷ୍ଟିମ୍ କରିଦେଇ ସାରଲା ପରେ, ସିଝଲା ପରେ ଆପଣମାନକେ ବତାମି କେନ୍ତା କରି କରମି। ଆପଣମାନେ ତ ଜାନିଥିବେ, ଆଁବଲାର ତାର ବହୁତ ବେନିଫିଟ୍ ଅଛେ। ଆମର୍ ଇମ୍ୟୁନ୍ ସିଷ୍ଟମ୍‌କେ ବି ବହୁତ ଷ୍ଟ୍ରଙ୍ଗ ବନାସି, ଆମର୍ ସ୍କିନ୍‌ର ଲାଗି ବହୁତ ବେଷ୍ଟ ଏ। ଜିଙ୍କ୍ ଆଉ କପର୍ ବି ବହୁତ ମାତ୍ରାରେ ଥିସି, ଆଉ ଆମର୍ ଡାଇଜେସନ୍ ସିଷ୍ଟମ୍‌କେ ବି ବହୁତ ଭଲ୍ ରଖ୍ସି। ତ ଚାଲୁନ୍ ଦେଖାମି କେନ୍ତା କାଣା ବନଉଛେଁ। ତ ଦେଖୁନ୍, ଇନ ଅଏଁଲା ପୁରା ସିଝି ଯାଇଛେ, ଆଉ ଯେନ୍ ଅଏଁଲାକେ ମୁଇଁ ସିଝେଇଥିଲି ସେଟାକେ ବାହାର କରି କରି ତାର୍ ସିଡ୍ସ ମାନକେ ସବୁ ବାହାର କରିଦେମି। ସବୁ ସିଡ୍ସ ବାହାର କରି ସାରଲା ପରେ ତାପରେ ଚାଲୁନ୍ ଷ୍ଟାର୍ଟ କର୍ମା ପ୍ରୋସେସ୍ ଆମର୍। ତ ଦେଖୁନ୍, ଇଟା ସବୁ ବାହାର ବୁହୁରି କରି ସାରଲିନ। ତାପରେ ଇନ ମୁଇଁ ମସଲାରେ କାଣା କାଣା ନେଇଛେଁ, ଚାଲୁନ୍ ଦେଖାମି ଆପଣମାନକେ। ମୁଇଁ ଇନ ନେଇଛେଁ ଲୁଣ, ତାପରେ ପଞ୍ଚଫୁଟନ, ତାପରେ ଜିରା ଧନିଆର ପାଉଡର, ତାପରେ କଶ୍ମୀରୀ ଲାଲ ମିର୍ଚ, ଆଉ ଇନ ଗୁଡ଼ ନେଇଛେଁ। ତ ଆପଣମାନେ ଚିନି ବି ଆଡ଼୍ କରିପାରବେ, ବାକି ହେଲ୍ଥର ଲାଗି ଗୁଡ଼ ଏକା ବେଷ୍ଟ ଏ। ତାପରେ ଇନ ମୁଇଁ ଦେଇଦେଲି ଗୁଡ଼କେ, ତାପରେ ଯେନ୍ ମୁଇଁ ଅଏଁଲା ରଖିଥିଲି ସେଟାକେ ଇନ ଆଡ଼୍ କଲି। ତାପରେ ଇନ ପୁରା ପାଣି ପୁରା ବାହାରି ଯିବା, ଆଉ ତାପରେ ଦେଖିବେ ଆପଣମାନେ, କଲର୍ ପୁରା ଚେଞ୍ଜ ହେଇଯିବା। ତାପରେ ଆଡ଼୍ କର୍ମା ଆମେ ଯେନ୍ ଯେନ୍ ମସଲା ଥିଲା ସେଟା ମାନକେ। ତ ଦେଖିପାରୁଥିବେ ଆପଣମାନେ, ପୁରା ଫୁଟିଗଲାନ। ଆଉ ଇନ ମୁଇଁ ଆଡ଼୍ କଲି ଲୁଣ, ତାପରେ ଇନ ମୁଇଁ ଧନିଆ ଜିରା ପାଉଡର ଆଡ଼୍ କଲି, ତାପରେ ଇନ ମୁଇଁ କଶ୍ମୀରୀ ଲାଲ ମିର୍ଚ ଆଡ଼୍ କଲି, ଇନ ଦେଲି ମୁଇଁ ବ୍ଲାକ୍ ପେପର ପାଉଡର ଟିକେ ଆଉ ଇଲାଇଚି ପାଉଡର ଟିକେ। ତାପରେ ଇଟା ଦେଇ ସାରଲା ପରେ ଇଟାକେ ପୁରା ମିକ୍ସ କରିଦେଲି, ଆଉ ଇତାର ପାଣି ପୁରା ବାହାରି ଯିବା। ଦେଖୁନ୍, ଗୁଡ଼ରେ ଇତାର ପାଣି ପୁରା ବାହାରି ଯାଉଛେ। ଇ ପାଣି ଯେତେବେଲେ ତକ୍ ଅଟବା ସେତେବେଲେ ତକ୍ ଇଟାକେ ଆମେ ଏନ୍ତାକା ଫ୍ରାଏ କରୁଥିମା, ଆଉ ଇଟା ନା ପୁରା କଲର୍ ବି ଚେଞ୍ଜ ହେଇଯିବା। ଆଉ ପୁରା ଦେଖୁନ୍, ଧୀରେ ଧୀରେ କରି କଲର୍ କେତେ ଚେଞ୍ଜ ହେଇଗଲାନ। ତାପରେ ଇଟା ହେଇ ସାରଲା ପରେ ମୁଇଁ ଇନ ଦେଲି ସୁରସୋ ତେଲ, ଆଉ ତାପରେ ଇନ ପଞ୍ଚଫୁଟନ ଦେଲି, ଆଉ ପୁରା ଗରମ କରିଦେମି ଇଟାକେ, ଆଉ ଇନ ଏକା ରୁକିଦେମି। ତ ଦେଖିପାରୁଥିବେ ଆପଣମାନେ, କେତେ ଟେଷ୍ଟି ଦିଶୁଛେ ଯେ। ଆପଣମାନେ ଡେଲି ଗୁଟେ ଗୁଟେ ତ ଖାଇପାରବେ, ଏନ୍ତା କରି କରି ବନାବେ। ଆପଣମାନକେ ଇ ରେସିପି କେନ୍ତା ଲାଗଲା, କମେଣ୍ଟ କରି ନିଶ୍ଚୟ ବତାବେ, ଆଉ ମୋର୍ ଚ୍ୟାନେଲ୍‌କେ ଟିକେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଜି ଲାଗି ଏତ୍କି ଏକା, ନେକ୍ସଟ ଭିଡ଼ିଓ ଦେଖା କରମି। ବାଏ।